ତୋର୍ କୁଲେ ମତେ ଜନମ କରି ଲାଡଲା କଲୁ ଗୋ ମା। ସାରା ସଂସାର ନୁ ବଢ଼ି କରି ମା ତୋର୍ ମଧୁର ନାଁ। ମା ମା ବୋଲି ଡାକଲେ। ହ୍ୟାଲୋ, ହାଏ, ନମସ୍କାର। ଦେଖୁଥିବେ, ମୁଇଁ ବର୍ତ୍ତମାନ କେନ୍ତା ଡେଞ୍ଜରସ୍ ଏରିଆ ଗୁଟକେ ଆସିଛେ, ପହଞ୍ଚିଛେ, ଖାସ୍ ଆପଣମାନଙ୍କର ଲାଗି ଦେଖେଇବାର ଲାଗି। ତ ସେଥିର୍ ଲାଗି ଭିଡିଓକେ ଦେଖନ୍ ଆରୁ ସବସ୍କ୍ରାଇବ୍ ଗୁଟେ କରିଦେବେ। ଦେଖିପାରୁଥିବେ ଇ ପାଣି ପବନ ପାର୍କକେ। ଚାଲନ୍ ଦେଖମା, ସେ ପଛଆଡ଼େ ଡଙ୍ଗର ଦେଖୁଛନ୍ ତ କେନ୍ତା ଦିଶୁଛେ, ସୂର୍ଯ୍ୟ ଉଦିଛେ, ମସ୍ତ ସିନେରୀ ବି ଲାଗିଛେ। ୱାଟରଫଲ୍ ଦେଖ, ପାଣି ତା ବହୁତ ଉପରୁ ଆସୁଛେ, ପୁରା ଉପରୁ ଆସୁଛେ, ଯେନ୍ ପାଣି କି ପୁରା ଛିଇ ଦେବ ବୋଲେ ପୁରା ଥଣ୍ଡା ଲାଗବା। ପାହାଡ଼ ଦେଖୁଛନ୍, କେତେ ବଡ଼ ବଡ଼ ପାହାଡ଼, 10ଟା ପାହାଡ଼ ମିଶିକରି ଅଛେ। ଏଟା ମୁଖିଗୁଡ଼ା ସାଇଡ୍ ଏରିଆ, ଥୁଆମୂଳ ରାମପୁର, ଯେନ୍ଟା କି ମଝାମଝି ରହିକରି ଅଛେ। ପାହାଡ଼ ଭିତରୁ ବହୁତ କଷ୍ଟ କରି କରି ଆମେ ଉପରକେ ଆସିଛେ, ପୁରା ଦୁଇ ତିନିଟା ପାହାଡ଼ ଚଢ଼ିକରି, ଯେନ୍ କି ଡଙ୍ଗରିଆ ଫଙ୍ଗରିଆ ଲୋକମାନେ ବେଶୀ କରି ଇନ ବସବାସ କରୁଛନ୍। ଲାଇଟ୍ ଫାଇଟ୍, ଇଲେକ୍ଟ୍ରି ସୁବିଧା ବି ଇନ ଟିକେ ଅଛେ ଯେ, ଦେଖୁଥିବେ ଲାଇନ୍ ତାର ବି ଦିଶୁଛେ। ପାହାଡ଼ଟା ପୁରା ଘନ ଜଙ୍ଗଲରେ ଭରପୁର ଅଛି। ବାଘ ଭାଲୁ ମାନେ ସବୁ ଇନ ରହେସନ୍ ବୋଲିକରି ପାଖର ଏରିଆର ଲୋକମାନେ କହେସନ୍। ସନ୍ଧ୍ୟା ଟାଇମ୍, ଯେନ୍ଟା କି 4-5 ବଜା ଏରିଆ ନ ଆମେ ବୁଲି ଆସିଛୁ।